କେତେ ନାଟ ଦେଖିବ ହଟିଓ। ରିଲ୍ ଚାବି ନିଏ, ରିଲ୍ ଚାବି ନିଏ ଯେ ଫେର୍ ପୁଝାରୀ ଆସିକରି କେସେଟ୍‌କେ ଘିଚି ନିଏ, ଫେର୍ ଲଗେଇ ନିଏ। ଚଲାଇ ତାତି ବାଲି ରେ କେତେ ନାଟ। ଆଉ ଟିକେ ଚାବି ନିଏ ସେଟା। ଆଉ ଟିକେ ଚାବି ନିଏ ଯେ ଫେର୍ ପୁରା ସେ କେସେଟ୍ ବି କେନ୍ତା ଦିଶେ, ଜଗନ୍ନାଥର ଚକା ଆଖି ଦିହିଟେ ବଲବ। ବୋଲେ ଏନ୍ତା ଯୁଗ ଥିଲା ଯେତେବେଲେ, ହେତ୍କି ବେଲକେ ଆଉ ରେଡିଓ ଜମାନା ଜହ ଥିଲା। ରେଡିଓ ଜମାନା ଆମର ଗାଁନ ଗୁଟେ, ଟିକେ କମ୍ କର। ରେଡିଓଟେ ଜଣେ ଘିନି ଆନିଛେ ଆମର ଗାଁ ପାଖର ଗୁଟେ। ଆଉ ସେ ରେଡିଓଟେ ଘିନିଛେ, ଏଡ଼କିଟେ ବାକସ, କଥା କହେବା ପରେ ବୋଲିକିରି ଆଶ୍ଚର୍ଯ୍ୟ, ବଢ଼େଟେ ଜିନିଷ ହେ ରେଡିଓ ବୋଇଲେ ଘିନି ଆନିଛେ, ଚଲେଇ ଦେଖଲା। ଆକାଶବାଣୀ ସମ୍ବଲପୁର, ଶୁଣନ୍ତୁ ପାଲା, ପରିବେଷଣ କରିବେ ନେଗିମୁଣ୍ଡା ଏବଂ ସାଥୀମାନେ। ମୁଇଁ ଏକଲା ପାଲା ନାଇଁ ଶୁନେ ବଏଲା, ବନ୍ଦ କରିନେଲା। ମୁଇଁ ପରା ଯାଇକିରି ଡାକସି, ମୋର୍ ବନ୍ଧୁ ବାନ୍ଧବ ଯେତ୍କି ଅଛନ୍ ଡାକସି, ମୋର୍ ସମାଜର ଯେତ୍କି ଅଛନ୍ ଡାକସି, ଆଉ ଏଥର ଶୁନମି ବଏଲା। ଡାକି ଆନଲା ସବକୁ, ଇ ଘର ସେ ଘର ସବକୁ ଡାକି ଆନଲା, ଅଧା ଘଣ୍ଟା ହେଇଗଲା ଡାକି ଆନଲା ବେଲକେ। ତେହେର ଏଥର ଲାଲ ଚାହା ବି ବନେଇକରି ଦେଲା, ଏଥର ରେଡିଓ ଚଲ ବଏଲା। ଚଲାଲେ, ସଭେ ଆଏଲ ତ, ହଁ, ପଟି ଦି ବସିଛନ୍, ଚଲାଲେ। ଆକାଶବାଣୀ ସମ୍ବଲପୁର, ବର୍ତ୍ତମାନ ଶେଷ ହେଲା ପାଲା ବଏଲା। ଅଧା ଘଣ୍ଟା ଯାକ ପାଲା ଦଉଥିବା। ଇଥିର୍ ଲାଗି ଡାକି ଯିବ ବଏଲେ। ତେହେର ବନ୍ଦ କରିନେଲା, ସେ ଆଉ କେଭେ ପାଲା ନାଇଁ ଦିଏ ବୋଲି ବନ୍ଦ କରିନେଲା। ବନ୍ଦ କରି 6 ମାସ ଗଲା, ସେ ରେଡିଓ ବାହାର କଲା ଯେ ନାଇଁ ଚଲଲା। 6 ମାସ ପରେ ଆଉ ଚଲବା, ନାଇଁ ଚଲଲା ବେଲକେ ଦୁକାନକେ ନେଲା, ସେ ମେକାନିକ ଦୁକାନକେ ନେଲା କି ମେକାନିକ ପୁରା ଖୁଲଲା ସେ, ସେଟା ଯେ ମୂଷାଟେ କେଭୁ ମରି ଯାଇଛେ ଭିତରେ। ବୋଇଲେ କାଁ ବୋଇଲା, ଓହୋ, ଇ ମରିଗଲା ଯେ ପାଲା ନାଇଁ ଗାଏଲା ବୋ ବୋଲଛି। ବୋଇଲେ ହେଲେ ଇ ପାଲା ଗାଉଥିଲା ରେ ପିଲି ବୋଇଲେ। ବୋଇଲେ ଇ ସମୟାର କଥା ସୋର କରୁନ୍, ହେତ୍କି ବେଲକେ ରେଡିଓ ଥି ଗାନା ଗୁଟେ ଶୁନମି ବୋଇଲେ ଅନୁରୋଧ କାର୍ଯ୍ୟକ୍ରମଟେ ଦଉଥିଲା। ହେତ୍କି ବେଲକେ ଅନୁରୋଧ ଇନୁ 7 ଦିନ ଗଲା ଚିଠିଟେ ଲିଖିଥିବ ବୋଇଲେ ପାଇବେ ବୋଇଲେ ତୁମର ନାଁ ମାନେ ଧରବେ। ଆଉ ଅନୁରୋଧ ତେ କାର୍ଯ୍ୟକ୍ରମ ଦଉଥିଲା ହେତ୍କି ବେଲକେ। ଆକାଶବାଣୀ ସମ୍ବଲପୁର, ଆରମ୍ଭ ହେବ ଆପଣଙ୍କ ଅନୁରୋଧରେ ଅଧା କଥାଚିତ୍ର, ଓଡ଼ିଆ କଥାଚିତ୍ରର ଗୀତ। ଗୀତଟି ଗାଇଛନ୍ତି ମହମ୍ମଦ ଅଜିଜ ଏବଂ ସାଥୀମାନେ, ଆଉ ଅନୁରୋଧ କରିଛନ୍ତି ବରପାଲିରୁ ରୀତା ସାହୁ, ସୁନବୋଧ ଗଡ଼ତିଆ ଏବଂ ସାଥୀମାନେ, ସହେଲାରୁ ନୀତିଶ ଆଚାର୍ଯ୍ୟ, ଦେବେନ୍ଦ୍ର ସାହୁ, ପ୍ରକାଶ ଦେବତା, ବବଲୁ ଦେବତା ଓ ସାଥୀମାନେ। ଏନ୍ତା ଦଉଥିଲା, ଯେନ୍ ମାନେ ଅନୁରୋଧ କରିଛେ ତାକର ନାଁ ଧରୁଥିଲା। ଆଉ ଓଡ଼ିଆ କଥାଚିତ୍ରର ଗାନା ଗୁଟେ ଜହ ଦିଏ, ସେଟା ସବୁବେଲେ ରେଥୁଥାନ୍ ନ। କେନ୍ଟା ଗୁଟେ ସୋର କରେଇ ନଉଛେଁ ଆପଣଙ୍କୁ, ତାରପରେ ଆଗକେ ଯିମି। ସାଥୀରେ ସାଥୀରେ ଯାଏ ଦିନ ରହେ ଚିହ୍ନ। ସ୍ମୃତି ଏକ ରୂପା ଜହ୍ନ, ସ୍ମୃତି ଏକ ରୂପା ଜହ୍ନ, ଘର ତାର ନୁହେଁ ସୁନୀଳ ଆକାଶ, ଘର ତାର ଏଇ ମୋର ମନ। ସ୍ମୃତି ଏକ ରୂପା ଜହ୍ନ, ସ୍ମୃତି ଏକ ରୂପା ଜହ୍ନ। ଏନ୍ତା ବୋଲି ଅନୁରୋଧ କାର୍ଯ୍ୟକ୍ରମ ଦିଏ। ଆମେ ବଢ଼େ କଡ଼ା ଥି ଶୁନୁଥିନୁ। ଚିଠି ଯଦି ପାଇବେ ବୋଲେ ତ ଦେବେ, ନାଇଁ ହେଲେ ନା ଫି ଶୁନି ପାର। ବୋଲେ ଇ ସମୟକେ ସୋର କରୁନ୍, ସମ୍ବଲପୁରୀ ଗାନା ଶୁନବାର୍ କେ ନାଇଁ ମିଲୁଥାଇ। ଯେନ୍ତା କି ଇହାଦେ କୁମୁନା ଭିତରେ ଅଛେ ଗଖା ଧମନା, ରସବତୀ ବିଲାସ, ଧନ କେଁ କଟ କଟ, ଗାନା ତେ ବାହାରିଥିଲା, ଆସ୍କା ଗାବା, ଆନ୍ନା ବେଲେ, ଆସ୍କା ଗାବା, ଏନ୍ତା ବୋଲି ଗାନା ବାହାରିଥିଲା। ଇହାଦେ ବାହାରିଛେ ଗାନା ଗୁଟେ, ଛି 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 ରେ ନୁନି, ତେହେର କାଣା ହେଇଗଲା ରେ ସଜନୀ। ଆଉ ଗୁଟେ ଗାନା ବାହାରିଛେ, ଆମର୍ ଗାଁ ବୁଲେଇ ନେମି ତତେ, ମୋର୍ ମା କହିଛେ ମତେ। ତାର୍ ମା ପରେ ଆମର୍ ନୁନିକେ ବୁଲେଇ ଆନ୍ ବୁଝା ବଏଲା। ଏନ୍ତା ବୋଲି ଗାନା ବାହାରିଛେ। ହେତ୍କି ବେଲକେ ଶୁନବାର୍ କେ ନାଇଁ ମିଲୁଥେ ସମ୍ବଲପୁରୀ ଗାନା, ଶୁନବାର୍ କେ ମିଲୁଥିଲା, ଏ ଦେବେନ୍ଦ୍ର ଆଜ୍ଞା ଯେନ୍ କହେଲେ, ରଙ୍ଗବତୀ, ରଙ୍ଗବତୀ, କନକଲତା ହସି ପଦେ କହଲୋ କଥା, ଯେନ୍ଟା କି ବିଶ୍ୱ ପ୍ରସିଦ୍ଧ ହେଲା। ସେ ଆଜ୍ଞା କହିନିଛନ୍, ମୁଇଁ ଆଉ ବେଶୀ ନାଇଁ କହେ। ଫେର୍ ଆପଣଙ୍କୁ ଖାଲି ତାଲିଟେ ମାଗମି ସେ ତିନି ପଦ୍ମଶ୍ରୀ ଲାଗି, ତାଲି ଟିକେ ଦଉନ୍। ବୋଲେ ଆମର୍ ବିଶ୍ୱ ପ୍ରସିଦ୍ଧ ଯେନ୍ଟା କି ସେ ତିନି ଜଣ ବି ଯେନ୍ ପଦ୍ମଶ୍ରୀ ପାଇଛନ୍, ଇ ସମ୍ବଲପୁର ଜିଲ୍ଲାର ଆନ୍, ଆଉ ଟିକେ ତାଲି ହେବାର କଥା।